ହାଏ ସାଙ୍ଗମାନେ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ଭ୍ଲଗ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଦେଖି ପାରୁଥିବ ଆମର ଦୁଇଟା ଦଦା ଏଇଟା। ଆଉ ବହୁତ ଦିନ ଗୁଟେ ସପନ ଥିଲା ଯେ ମୁଇଁ ହାତିଆନାଲା ଡ୍ୟାମ୍ ବହୁତ ଭିଡିଓଟେ କରିଛେଁ, ଯଦି ଯେ ଦେଖିଛ ବୋଲେ ଦେଖିଥିବ। ତ ଯିବାର ଥିଲା ହାତିଆନାଲା ଡ୍ୟାମ୍, ଖୁବ୍ ଦିନୁ ସପନ ଥିଲା ଯେ ମାନେ ଗେଣ୍ଡା ଧର୍ମା କହିକିରି। ଆମର ଆଦିବାସୀ ମାନଙ୍କର ଗୁଟେ ଗେଣ୍ଡା, ଆପଣମାନେ ତ ଜାନିଛ, ଆଦିବାସୀ କିଏ ଖାଇଛ, ବହୁତ ଲୋକ ନି ଖାଇଥିବ, ବାକି ଆମେ ଆଦିବାସୀ ମାନେ ଆମର ବହୁତ ପ୍ରିୟ ହେ ସେଟା ଗେଣ୍ଡା। ଗେଣ୍ଡା ଥିସି ପାଏନ୍ ଭିତରେ ଯେନ୍ଟା କି। ତ ଦେଖାବି କେନ୍ତା ଧର୍ମୁ, ଏ ଡ୍ୟାମ୍ କେ ଯାଉଛୁ, ଏଟା ପାଏନ୍ ପୁନା ଟିକେ ଆନିଛୁ। ତ ଆମକୁ ସେନେ ଉତରମୁ ଟିକେ, ପହଲା ଟିକେ 1 ବଜିଗଲାନ, ମାନେ ଖରା ଏଖେନ୍ ଝାରସୁଗୁଡ଼ାରେ ପୁରା ହାଇଏଷ୍ଟ, ମାନେ ଭାରତରେ ବି ଫାଷ୍ଟ ହେଇଯାଉଛେ, ଏତ୍କି ଖରାଟେ ହଉଛେ ଯେ ପୁରା 46-47 ଡିଗ୍ରୀ ହେଇଯାଉଛେ ଆମର ଝାରସୁଗୁଡ଼ା ଡିଷ୍ଟ୍ରିକ୍ଟଟା। ତ ଫିର୍ ବି, ହଁ, ଦିଲ୍ଲୀରୁ ବି ଜିତିଗଲା। ତ ଫିର୍ ବି ଆମେ ଗୁଟେ ଜୋଶ ତ ଗୁଟେ ଭଲ୍ ଲାଗ୍ବା, ଗୁଟେ ଟାଇମ୍ ପାସ୍ ହେବା କହିକିରି ଖୁବ୍ ଦିନୁ ଭାବିଥିନୁ, ନି ଆସି ପାରତି। ତ ଆଜକା ଆଜ୍ ବାହାରି ଯାଇଛୁ ଆମର ହାତିଆନାଲା ଡ୍ୟାମ୍ ଆଉ ଛିପିଡିହି ସାଇଡ୍ ଇଟା ଆମେ। ଦେଖ ରାସ୍ତାରେ କେନ୍ତା ଖରା ଖୁବ୍ ଦଉଛେ କି ନି କହ? ହଁ, ବିଲକୁଲ ଖରା ଦଉଛେ। ଏନ୍ତା ଖରା ଦଉଛେ ଯେ ମୁସ୍କିଲ ହେ। ଦେଖୁଁ, ଗେଣ୍ଡା ଧରମୁ ଆମେ ଆଉ। ଆଜକା ଗେଣ୍ଡା ଧରମୁ ଆଉ ଗେଣ୍ଡା ଖାଇମୁ। ଗେଣ୍ଡା ଖାଇମୁ। ତ ଦେଖମା ଯାଇକିରି କେନ୍ତା, ଖରା ତ ବେଶୀ ନି ଚିଆଁବା ଲାଗୁଛେ, ଖରା ଅଛି ତ ଠିକ୍ ଅଛେ, ଡ୍ୟାମ୍ କେ ଯାଇକରି ଦେଖାମା। କାଇଁ ଖରା ଚିଆଁବା? ହଁ। ଉପରେ ଉପରେ ଟିକେ ଗରମ ଲାଗବା। ଗରମ ଲାଗବା। ତଲେ ଭିତରେ ତ ଥଣ୍ଡା ଅଛି ନା। ଥଣ୍ଡା ଅଛି, ହଁ, ତ ଠିକ୍ ଅଛେ, ଯାଉଁ ଡ୍ୟାମ୍ କେ ଏଖେନ୍। ବାହାରମୁ ଆମେ ଆଇମୁ। ହଁ। ଗେଣ୍ଡା ଗୁରି ଧରିକିରି। ହଁ। ତ ଏଟା ପହଞ୍ଚି ଗଲୁ, ଦେଖ ଡ୍ୟାମ୍, ଆମେ ଏଟା ଡ୍ୟାମ୍ କେ ପହଞ୍ଚି ଗଲୁ, ଏଖେନ୍ ରେଡି ହେମୁ। ଦେଖ ପାଏନ୍ ଏଟା ପୁରା ମାନେ ସେ ଆମର ହାତିଆନାଲା ଡ୍ୟାମ୍ ଯେନ୍ ଅଛେ, ତାର ମାନେ ପୁରା ଲାଷ୍ଟ ଆଡ଼କେ ଆମେ ଆଇଛୁଁ। ଏଟା ଦେଖ, ଏଟା ପୁରା ଭରି ଯାଇସି ପାଏନ୍ ପୁରା ଏଟା। ଏଟା ଯେନ୍ ପାହାଡ଼ଟା ବି ଦେଖ, ପାହାଡ଼ ବାଗିର ଦିଶୁଛେ, ଏଗୁରା ସବୁ ଦେଖ, ସେଟା ଲିଫ୍ଟ ପଏଣ୍ଟ ହେ, ଯେନ୍ଟା କି ପାଏନ୍ ଉଠା ଜଳସେଚନ ସିଆଡ଼େ ଏଟା କରାହେଇଛେ ସିଆଡ଼କେ। ଆଉ ଏଟା ଦେଖ, ଏଇ ଯାହା ବି ମାନେ ଘାସ ମାନେ ଏଟା ଦିଶୁଛେ, ଲଟା ମାନେ ଦିଶୁଛେ, ଏଟା ପୁରା ପାଏନ୍ ଥିକିରି ବର୍ଷା ମାସେ ପୁରା ଏଟା ଭରି ଯାଇସି, ଦେଖ ଏଟା। ଆଉ ଆମେ ଇଆଡ଼େ ଗେଣ୍ଡା ଧର୍ମା ଏଖେନ୍। ଏଟା ଦେଖ, ଏଟା ପାଏନ୍। ଆଉ ଆମେ ଜାଲ ଜୁଲା ଇଆଡ଼େ ନେଇକିରି ଆସିଛୁ। ଏଟା ରେଡି କରାହଉଛେ ଦଦା, ଏଟା ଦେଖ କେନ୍ତା ରେଡି କରୁଛନ୍ ପୁରା। ଏଟା ଫିକା ଜାଲ। ଫିକା ଜାଲ ତ ଆପଣ ମାନେ ପ୍ରାୟ ଲୋକ୍ ଜାନିଥିବ, ଏଟା ଯଦି ନି ବି ଜାନି ବେଲେ ଦେଖାବି କେନ୍ତା ଫିକସନ୍, କେନ୍ତା ଆମେ ଇଏ କରମୁ। ବାକି ଆମେ ଦୁଇଟା ଜାଲ ଆନିଛୁ, ତିନି ଜଣ ସେଟାକେ ଧରମୁ ବେଲେ ଯାଇକିରି ହେବା। ବେଲେ ଦେଖେ ଫେଲ୍ ନି ପାରବି, ତ କେତେ ଗେଣ୍ଡା ଧରମୁ, କାଣା କରମୁ ଯେ ଦେଖାବି। ଆର୍ ଗୁଟେ ଜାଲ ଦି ଇଆଡ଼େ। ଆରେ ଇଟା ଧରି ଜାନିଛୁ, ଇ ଜାଲ? ତୁଇ ଧରି ଜାନିଛୁ? ଫିକବାରଟା? ନି, ଏନ୍ତା ଧରମା ନା, ଏନ୍ତା ସେନକେ ଫିର୍ ଘିଚବୁ କଲେ କଲେ। ଇଏ ଥିବାରୁ ସେନକେ ସରାମା ଆଉ ସେନକେ କଲେ କଲେ ଘିଚମା। ଏନ୍ତା ଘିଚବୁ ବୋଇଲେ ତ ଘିଚବି, ମୁଇଁ ଆଉ କାଏଁ ଜାନିଛେ। ତୁଇ ଘିଚି ଜାନିଛୁ ନା ପୁରା? ବାଇକ୍ ବି ଆନି, ଆମେ ଭିତରକେ ଆନି ଆସିଛୁଁ, ଦେଖ। କାଏଁ ଯେ ବୋଲେ ଆମେ ପୁରା ବହୁତ ଦୂର ଗୋଟେ ପୁରା ସିଆଡ଼ୁ ଆସିଛୁଁ କିନି। ଏଟା କେତେ ଚାଲମୁ କହିଲୁ, ଇଆଡ଼କେ ବାଇକ୍ ବି ନେଇକିରି ପଲେଇ ଆସିଛୁଁ। ତ ଠିକ୍ ଅଛେ, ଆମେ ପହଲା ଆରମ୍ଭ କରୁ ଏଛେନ୍। ଠିକ୍ କହେସନ୍, ଯଦି ଖରା ଥି ବି କିଛି ଗୁଟେ କରୁଥିବ ହେଲେ ବେଶୀ ଖରା ନି ଚିଆଁଏ ବୋଲସନ୍। ବାକି ପାଏନ୍ ଥି ବୁଡ଼ି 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 ହେତ୍କି ଖରା ବି ଜନା ନି ପଡ଼ବାର୍ ଦେଖ। ଆଉ ମୁଇଁ ଏଟା ଥରେ ଏଟା ଘିଚନୁ ନ, ଆଉ ଥରେ ମୁଇଁ ଏଟା ବେଗ୍ ନେବାର୍ ଲାଗି ଆସିଛେଁ। ସିଆଡ଼େ ଦୁଇଟା ଦଦା ଆମର ସିଆଡ଼େ ଦୁଇଟା ଜାଲ ବହରାଲେନ, ମାନେ ଦୁହିଟା ଫିକା ଜାଲକେ ଆମେ ସଟେଇ ଦେଇକିରି ରଙ୍ଗେ ରଙ୍ଗେ ହେଇକିରି ଘିଏ ଦେ ଇଏ କରୁଛୁଁ କହ ତ। ତ ଦେଖମା ଏଖେନ୍ ଆସିଛେ କି ନି ଆସିଛେ। ମେନ୍ କରି ଗେଣ୍ଡା ଆଉ ଝୁରି କମ୍ କମ୍ ଆସୁଛେ କହ ତ, ଚଲବା। ଆଉ ସିଆଡ଼େ ହାତେ ଜାଲ ଖେଲେଇଛନ୍ ବାଗିର୍ ଲାଗୁଛେ। ଆଉ ଦେଖ ଆଦେ, ଆମେ ସରେ ସରେ ଏଇଟା ଦେଖ, ଇଆଡ଼େ ଚିଙ୍ଗରି ବି ଆସିଛେ ଦେଖ ଆଦେ। ବହୁତ ଚିଙ୍ଗରି। ଟେଙ୍ଗନି ଚିଙ୍ଗରି କେ ଆଇଛେ, ସେ ଦଦାର ଥି ବି ଆଇଛେ ବାଗିର୍ ଲାଗୁଛେ, ଦିଶୁଛେ ତ। ଧୁପ୍ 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 ଦିଶୁଛେ ଏଟା। ଦେଖ ଏଟା। ଦେଖ। ଦେଖ ଚିଙ୍ଗରି କେତେ ହେଇଛେ। ଚିଙ୍ଗରି ବି ଆସିଛେ ଦେଖ ଏଟା। ଏଟା ମାନେ ଜାନୁଛ ସିଜନଟା କେନ୍ତା, ଏଖେନ୍ 1-2 ବଜବରେ ଆଇଛେ, ମାନେ ଖୁସିର କଥା। ଇଆଡ଼େ ମୁଇଁ ବେଗ୍ ଇଟା ଆନି ଯାଇଥିଲି ସିଆଡ଼କେ, ଦେଖ ଏଟା। ତ ଏଟା ଦେଖ, ଏଟା କେନ୍ତା ଛଡ଼ଉଛୁଁ ଦେଖ ଏଟା। ଟେଙ୍ଗନି ଦେଖ, ଟେଙ୍ଗନି ଏଟା। ଆଉ ଇଆଡ଼େ ବି ଦେଖ ଏଟା। ପରିଶ୍ରମ ତ କରି ଲାଗ୍ବା ଖରା ଥି। କାଁ ବୋଲଛ ଟୁରା? ହଁ। ପରିଶ୍ରମ ନି କଲେ ତ ଫଲ୍ ତ ନି ମିଲେ ନା। ହଁ। ଦୁଇ ଦୁଇ ଥର ଭାଗଲୁ। ଭିତର ଥି ଘିଚଲୁ କହ। ତିନି ଜଣ ଆମେ ଯାଇକିରି ଘିଚୁଛୁଁ ବୁଲିକିରି ସେଠାନେ କିନି ଆକ୍ଚୁଆଲିରେ ଜନା ନି ପଡ଼ବାର୍ କହ। ଜାନି ମାନେ ମୁଇଁ ଭିଡିଓ ବନେଇ ନି ପାରବାର୍ କେନ୍ତା ଆମେ ଘିଚୁଛୁଁ ଟା। ଆଉ ତାରପରେ ସେମାନେ ଘିଚି ସାରୁଛେଁ ମୁଇଁ ଫେର୍, ଆଉ ତାରପରେ ଇଆଡ଼େ ବେଗ୍ ଆନି ଯାଉଛେଁ ମୁଇଁ। ବେଲେ ଇଆଡ଼େ ଦୁଇଟା ଦଦା ଏଇଟା ଆମର୍ ଦେଖି ପାରୁଥିବ, ହେତ୍କି ବେଲେ ଆମର୍ ବହରଉଛନ୍ ଏଇଟା ମାଛ୍। ଆଉ ଫିଲହାଲ ଆମେ ଗେଣ୍ଡା ସାଙ୍ଗେ ସାଙ୍ଗେ ଆମେ ମାଛ୍ ବି, ଆଉ ବାଁଡ଼ି ବୋଇଲେ ଆମର୍ କିସାନ ଲୋକ୍ କିନି, ଆମେ ବାଁଡ଼ି ବୋଇଲେ ଆମେ ଚିଙ୍ଗରିକେ କହେସୁଁ। ଫାଇନ୍ ଫାଇନ୍ଟା ତ ଭଲ୍ ଲାଗୁଛେ, ଟିକେ ଭଲ୍ ଲାଗୁଛେ କହ। ଦେଖ, ମାନେ ଦିଶୁଛେ, ହଁ ଦିଶୁଛେ ତ, ମାନେ ମାଛ୍ ତ ହେତ୍କି କର୍ ନି ଦିଶବାର୍, ବାକି ଆରେ ଛୋଟ୍ ଛୋଟ୍ ଚିଙ୍ଗରି ଦେଖ ଏଇଟା। ଏଇଟା ଦେଖ କେନ୍ତା ଆସୁଛେ, ଦେଖ ଛୋଟ୍ ଛୋଟ୍ ଚିଙ୍ଗରି ଦେଖ ଏଇଟା। ଏଇଟା ଛୋଟ୍ ଛୋଟ୍। ଦେଖ ଆମର ବଡ଼କାର ଥି କାଣା ଅଛେ ଯେଟା। ହେଁ? ଭଲସେ ଧୁଇ ଧୁଆ କରି ଏଇଟା ନେଇକରି ଆସୁଛନ୍ ଦେଖ। ଇଆଡ଼େ ଦେଖ ଏଇଟା। ଆଉ ଏଥି ବି ଚିଙ୍ଗରି ଅଛେ ଦେଖ ଏଇଟା। ଗୋଟେ ସ୍ମୃତି ରହବାର୍ ତ ଭିଡିଓଟା ବନେଇକି ରଖିଥିଲେ। ଆଇ କି ନି ଯାଇଥିଲୁ, ଯାହା ହଉ ଆଜିରି ଦିନେ ଆମେ ତିନି ଭାଇ ବୁଲିକିରି ଦେଖ। ଏଇଟା ଦେଖ ଆମର୍ ନଦୀର ନଜାରା, ମାନେ ଏଥିକେ ପୁରା ପାଏନ୍ ଭରିଥିବା ବୋଲେ ମାନେ କାଣା ହଉଥିବା ହାଲତ ଦେଖ ଏଇଟା। ମାନେ ଏଖେନ୍ ଖାଲି ଯେନ୍ଠାନେ ନଲିଆ ବାଗିର୍ ଅଛେ ନା, ସେ ଜାଗାଥି ଖାଲି ଏଖେନ୍ ପାଏନ୍ ମାନେ ଅଛେ ଏଇଟା। ନାହେଲେ ଏଇଟା ସବୁ ମାନେ ପାଏନ୍ରେ ଏଇଟା ଡୁବି ଯାଇଥିସି। ଏଇଟା ଦେଖ, ଯାହା ଟାପୁ ଦିଶୁଛେ। ଆଉ ଯେନ୍ ଏଖେନ୍ ପାଏନ୍ ଅଛେ ସେଟା ଖାଲି ନଲିଆ ଏଟା। ଆଉ ସିଆଡ଼େ ବି ଦେଖ, ଏଟା ରାଉତବାହାଲ କେଣ୍ଡି ପାଖରେ ଏଟା ଆସିଥିଲେ ମାରବାର୍ ଲାଗି। ଆଉ ସେମାନେ ପଲେଇ ଗଲେନ, ଆମେ କାଏଁ ବୋଇଲେ ଲେଟ୍ରେ ଆସିଥିଲୁ ନା। ଦେଖ ଏଇଟା ଜାଲ୍କେ କେନ୍ତା ହଲା ହଉଛେ ଦେଖ ମାଛ୍। କାଏଁ ବୋଇଲେ ଧୁଇ ହେଇକରି ଆସ୍ବା କିନି, ଭଲ୍ କରି ଧୁଇ ହେଇଗଲେ କାଦୋଟା ନି ରହେ। ଇ ଦଦା ଟିକେ ଟେକି ଟୁକା ନି ପାରବାର୍ କି କେନ୍ତା ଯେ, ଟିକେ ବେଶୀ ଜୁଆନ୍ ଅଛେ କିନି ଇଟା। ଜୁଆନ୍ ଅଛେ। ହଁ ଦେଖ, ହଁ ଦେଖ। ଆଉ ଦେଖ, ଆମେ ଆନି ଆସ୍ଲୁ, ଦେଖ କେତେଟା ଲାଗିଛେ ଯେଟା। ଏଟା ନେଇକରି ପଲେଇ ଆସିଛୁ ଆମେ। ଏଖେନ୍ ଫେର୍ ଏଟା ବାଛବାରଟା ଆମକେ ପୁରା 10 ମିନିଟ୍ ଲାଗି ଯାଉଛେ ପୁରା। ବହୁତ ଲାଗିଛେ। ଗୋଟେ ରିଝ ଆଉ ଖରା ହେଲେ କାଁ ହେଲା, ଆମେ ଖରାକେ, ଆମେ ଦେଶୀ ଲୋକ୍ ନା ଆଦିବାସୀ ଲୋକ୍, ଯେତେ ହେଲେ ବି ଖରାକେ ଆମେ ତ୍ରାହି କରି କରି ଯିସୁଁ। ତୋର ଗାଁ ହଉ। ଦେଖ ଏଟା କେତେଟା ଲାଗିଛେ ଯେ, ଦେଖ ଏଟା। ଏଟା ଝୁରି କେନ୍ତା ଲାଗିଛେ ଦେଖ ଏଟା। ସେ ଜାଲ୍ ଥି ମୋର୍ ଜାଲ୍ ଥି କେ ଲାଗବାର୍ ନି ଗା। ଏଟା ଆମର୍ ଡୁଗୁଦାର୍ ଥି ପୁରା କେନ୍ତା ଲାଗୁଛେ ଯେ ଦେଖ ଏଟା। ହେଁ? ମସ୍ତ ଲାଗୁଛେ ପୁରା ଏଥି, ଯାହା ହଉ ଖୁସ୍ କରିଦେଲା। ହେଁ? ଏଟା ଦେଖ ଝୁରି। ଚିଙ୍ଗରା ବି ଆସୁଛେ, ବଡ଼ କଥା ହେ। 400-500 ଟଙ୍କା କିଲୋ ଚଲୁଛେ, ବାକି ଏନେ ଯାହା ହଉ ଟିକେ ପରିଶ୍ରମ କରିଦେଲେ, ଟିକେ ବାଦଲ ବାଦଲ କରଲା ଟିକେ ମୌସମଟା। ଦେଖ ଏଟା, ଟିକେ ମୌସମ ଏଟା ନଜାରା ଦେଖ କେନ୍ତା ଲାଗୁଛେ ଏଟା। ଉପରଟା ବାଦଲ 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 କରୁଥିଲା ଟିକେ ଏଖେନ୍। ଏଟା ଦେଖ ଝୁରି କେନ୍ତା ଧୁଆ ହଉଛେ ଯେ ପାଏନ୍ ଭିତରେ। କାଦୋ ବି ଯାହା ହେଇଥିବା ପୁରା କାଦୋଟା ଧୁଇ ହେଇଯିବା ପୁରା, ଆଉ ମାଛ୍ ମାଛଟା ଆସ୍ବା। ଦେଖ କେନ୍ତା ଧୁପ୍ ଧୁପ୍ଟା କେନ୍ତା ଦିଶୁଛେ ଦେଖ ଖାଲି ଏଟା। ଏଟା ଧୁପ୍ ଧୁପ୍ଟା। ଆଉ ସେଆଡ଼େ ଦଦା ବି ଧୁଉଛେ, ହାରେ ଦେଖ। ସେ ଟିକେ ଥକି ଗଲାନ ବାଗିର୍ ଲାଗୁଛେ। ଥକି ଗଲାନ, ଲେଡେଙ୍ଗାଟା ତ ଟିକେ। ଆଉ ଦେଖ, ଏଖେନ୍ ବି ଚିଙ୍ଗରା କେନ୍ତା ଆସିଛେ ଦେଖ ଏଟା। ଛୋଟ ଛୋଟ ଚିଙ୍ଗରା ମାନେ। ଥରେ ଥି ଅଧା କେଜି। ଆମେ ଆସିଥିଲୁ ଫିଲହାଲ 1 ବଜେନେ କି ଆମେ ଘରୁ ବାହାରିଥିଲୁ, ଆସୁ ଆସୁ ଏନକେ 2 ବଜି ଯାଇଥିବା କହ। ଆଉ ଏଛେନ୍ ଫିଲହାଲ 4 ବଜି ଗଲାନ ଏଟା। 4 ବଜି ଗଲାନ। ଦେଖ ସେଟା ପାନି ଭିତରୁ ଏଟା ବହରଉଛନ୍ ଦେଖ ଏଟା। ଆଉ ଚିଙ୍ଗରାଟା ଟିକେ ବହୁତ ଆସୁଛେ କହ, ଭଲ୍ ଲାଗୁଛେ ସେଥିର୍ ଲାଗି। ଚିଙ୍ଗରା ବି ଆସୁଛେ କହିକରି, ଚିଙ୍ଗରା 400-500 ଟଙ୍କା କିଲୋ ଅଛେ, ମାନେ ଆମକେ ପୁଷଉଛେ, ପୁଷଉଛେ ଲେଖେ ଲାଗୁଛେ ପୁରା। ଆଉ ଜଙ୍ଗଲ ନେଇକରି ପୁରା ମାଛ୍ ବି ଯେନ୍ତା ଆସୁଛେ, ପୁରା ଚିଙ୍ଗରା ବି ଆସୁଛେ ଦେଖ ଏଟା। ଏଖେନ୍ ଟିକେ ଟିକେ ଆମକେ ଭୁକ୍ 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 ଲାଗଲା, ଯାହି ଖାଇକରି ଆସିଥିନୁ ପାନି ଭିତରେ ନା ଖାଲି ରହି ରହି କହେଲା ବେଲକେ। ଆଉ ଦେଖ, ଏଟା ଆମେ ଏଟା ଚିଙ୍ଗରା। ଲଟା ଦିଲେ ବଢି। ଚିଙ୍ଗରା, ଇଆଡ଼େ ଗେଣ୍ଡା ଦେଖ ଏଟା। ଆଉ ଏଟା ଚିଙ୍ଗରା, ଗେଣ୍ଡା, ମାଛ୍ କିରି ଆସିଛେ ଦେଖ ଏଟା। ଏଖେନ୍ ମୌସମଟା ବି ଟିକେ ଟିକେ ମାନେ ଖରାଟା ଟିକେ ଟିକେ ଦବଲାନ ଦେଖ ସୂର୍ଯ୍ୟ। ପାଏନ୍ ଯେତେବେଲେ ଆସ୍ଲୁ ହେତ୍କି ବେଲେ ବହୁତ ମାନେ ଗରମ ଲାଗୁଥିଲା, ଆଉ ଏଛେନ୍କା ଟିକେ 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 ମାନେ ଯେତ୍କି ଆସ୍ଲୁ ହେତ୍କି ବେଲୁ ଟିକେ ଏଖେନ୍ ଥଣ୍ଡା ଥଣ୍ଡା ଲାଗୁଛେ ଆଉ। ଏଖେନ୍ ଦେଖ ନଜାରା ଡ୍ୟାମ୍ ଭିତରର୍ ଆମର୍। ମାନେ ଏଟା ଉପର ସାଇଡ୍, ତଲ୍ ସାଇଡ୍ ଆହୁରି ପାଏନ୍ ଅଛେ। ପୁରା ଥକା ଥକା ଲାଗଲାନ ଆଉ ମାଛ୍ ଗିରା ବି ଆମର୍ ଥକି ଥୁକା ଗଲାନ ବାଗିର୍ ଲାଗୁଛେ। କେତେ ହେଲେ ପାଏନ୍ ଭିତରେ ଘିଚବ, ଗୁଟେ ଜୋସ୍‌ରେ ପଲେଇ ଆଇଛୁଁ। ବାକି ଯେନ୍ତା ମାଛ୍ ଲାଗୁଛେ ଯେ କିନି ମାନେ ପଲାବାର୍ ଲାଗି ମନ୍ ନି ଲାଗବାର୍। ଦେଖ ଏଖେନ୍ ଟିକେ ମାନେ ଲମ୍ବା ଟିକେ ଘିଚନୁ ଯେ ଡୁଗୁଦାର ତାର୍ ଦେଖ କେତେ ଛୋଟ୍ ଛୋଟ୍, ତାର୍ ଛୋଟ୍ ଫାସିଲେ ଯେ କହୁଛ ପୁରା ଗଥି ହେଇଯାଉଛେ। ଦେଖ, ଇଟା ଦେଖି ପକ, ଇଟା ଦେଖ ତ, ଦେଖ ଇଟା ପୁରା ଗଥି ହେଇଯାଉଛେ, ଖୁସି ହେଇଯିବ ପୁରା ଚିଙ୍ଗରା ଦେଖିକିରି। ଓହୋ ହୋ, ଆମରଟା ଟିକେ ବଡ଼କା ଫାସିଲେ କେନେ ନା ଦା ବୋଲେ ଟିକେ ବଡ଼ ସାଇଜ୍ ପଲେଇ ଯାଉଛେ ଏଥିରେ। ବାଛଲା ବାଛଲାଟା ଆସୁଛେ। ଏଥି ହେଲେ ପୁରା ଛୋଟ୍ ନୁ ଧରିକି ସବୁ ପଲେଇ ଆସୁଛେ ପୁରା। ଆମର ଗାଡ଼ି ଦିଶେ ହେଟା ପହଞ୍ଚି ଆସନୁ ନ। ସିଆଡ଼େ ଅଛେ ଆମର ଗାଡ଼ିଟା। ହଁ, ଦେ। ଆମର ଗାଡ଼ି ସିଆଡ଼କେ। ଆଉ ଦୁଇ ଥର ଇଆଡ଼ୁ ନେମୁ ହେଲେ ଗାଡ଼ି ତକ୍ ପହଞ୍ଚି ଯିମୁ। ସାରିଦେଲୁ କହ, ଝୁରି ମରାମରି କାମଟା। ଏଖେନ୍ ପୁରା କାଣା ହାଲତ ହେଇଯାଇଛେ ଦେଖ ପୁରା। ଖରା ଥି ଜୋସ୍‌ରେ ଗୁଟେ ପଲେଇ ଆସିଥିଲୁ, ଫିରିଥିଲୁ ବୁଲିକିରି। ତ ବହୁତ ବଢ଼ିଆ ବି ଲାଗଲା। ଆମେ ଗେଣ୍ଡା ଧରବାର୍ ଲାଗି ଆସିଥିଲୁ, ବାକି ଚିଙ୍ଗରି ମିଲଲା। ହେଇଯାଇଥିବା ଚିଙ୍ଗରି 2 କେଜି ଖଣ୍ଡେ, ତିନି ଜଣ ଅଛୁଁ। ତ ଖୁସିର କଥା ହେ, ଯାହା ବି ହଉ ଗୁଟେ ଭଲ୍ ଲାଗ୍ସି ଗୁଟେ। ଘିନିକିରି ତ ସମସ୍ତେ ଖାଉଛୁଁ, ବାକି ନିଜର ମେହନତରେ ଗୁଟେ, ମେହନତ କରିକିରି ଗୁଟେ ଖାଇବାର୍ ଗୁଟେ ମଜାଟା ଅଲଗା ହେ। ତ ସେଥିର୍ ଲାଗି ଆମେ ଏଇଟା ପଲେଇ ଆସିଥିଲୁ। ଦେଖ, ସେଟା ଲିଫ୍ଟ ପଏଣ୍ଟ ହେ ସେଟା, ସିଆଡ଼େ ଟ୍ରାନ୍ସଫର୍ମରଟେ ଲାଗିଛେ ଏଟା, ସିଆଡ଼କେ ଏଟା ଆଉ ଆସୁଛେ ସିଆଡ଼େ ଅନ୍ଧାରୀମୁଡ଼ା। ଆଉ ଆମେ ଆସିଥିଲୁ ଏଇଟା ହାତିଆନାଲା ଡ୍ୟାମ୍ ଡୁଡ଼କାବାହାଲ। ଆଉ ଆମେ ଏଇଟା ବାବୁଛିପିଢ଼ି ଆଡ଼ୁ ଉତୁରଲୁ ଆରୁ ଆମର୍ କେଣ୍ଡି କହେସନ୍, କେଣ୍ଡି ନଲିଆ ଆଡ଼େ ଏଇଟା ଯାଇଥିଲୁ, ହେତକ ଗଲୁ। ଆଉ ତଲକେ ତ ବେଶୀ ଯାଇନି ହେଲା, ଇନୁ ଏତ୍କି ତ ଆମକେ 5 ବଜିଗଲାନ ଆଦେ। ହଁ, 5 ବଜିଗଲା। ଆଉର୍ ଏଇଟା ଦେଖ, ଏଇଟା ନଏଦଟା ଆମର୍ କେନ୍ତା, ଏଖେନ୍ ଭିଉ କେନ୍ତା ସୁନ୍ଦର ଲାଗୁଛେ। ଏଇଟା ପୁରା ପାଏନ୍‌ରେ ଭରପୁର ଥିସି ଏଇଟା ନଏଦଟା। ଦେଖ, ପୁରା ପାର୍କ ଟାଇପର ଲାଗୁଛେ। ଆର୍ ସେଇଟା ଦେଖ, ସେ ପାହାଡ଼ଟା ଆମର୍ ଅନ୍ଧାରୀ ପାହାଡ଼ ଏଟା। ଅନ୍ଧାରୀ ପାହାଡ଼ ଏଟା। ଏଟା। ଆଉ ଦେଖ, ଏଟା ଆମେ ପାଏନ୍ ପୁନା ଟିକେ ପିଆ ପିଇ କରୁଛୁଁ ଏଖେନ୍। ଆଉ ଏଟା ଦେଖ, ଝୁରି ଲାଷ୍ଟ ଲାଗିଛେ ଏଟା। ଆଉ ଏଖେନ୍ ବାଛମୁ ଆଉ ପଲାମୁ ଆଉ। ଟିକେ ଟିକେ ଆମେ ନାସ୍ତା ନୁସ୍ତି ଟିକେ କିଛି ପକେଟର କିଛି ଗୁଟେ ସାମାନ ନେଇକିରି ଆସିଥିଲୁ, କାହିଁ ବୋଇଲେ ଭୁକ୍ ଭୁକ୍ ଲାଗ୍ବା କହିକିରି। ଆଉ ଦେଖ ଇଆଡ଼େ ଏଟା ଚୁଡ଼ା ଭଜା, ସେଆଡ଼େ ମିକ୍ସଚର ଟିକେ, ଖଟା ମିଠା ଏସବୁ ଟିକେ ନେଇକିରି ଆସିଥିଲୁ। ପାଏନ୍ ବୋତଲ ତ କେତେଟା ସରିଗଲା, ଏ ଦେଖ। ଆଉ ଏଖେନ୍ ହାତେ ଲାଷ୍ଟଟା ହେଟା ମାନେ ଯେ ଜାଲ୍ ନୁ ନୁହେଁ ବାହାର କରୁ। ହଁ, ହଁ। ବେଲେ ସେଟା ଏଖେନ୍ ବାହାର ବହି କରମୁ, ଆଉ ଫେର୍ ଘର୍ ବାହାରମୁ ଆଉ। ସେ ଗୁଟେ ପୁରା ମାଲିକ ହେଇଛେ। ଯେ ସେ ପିଲା କହିଦେସି କାଞ୍ଜି। ସେ ମଝଲା ପିଲାକେ ପଚରାବୁ ନା। ମଝଲା ପିଲାକେ କେବେ କେ ଫୋନ୍ କରବୁ ନ, ପଚରାବୁ ଦେଖବୁ। ଠିକ୍ ଅଛେ। ଏଖେନ୍ ଲାଷ୍ଟ ଏଇଟା ବଛା ବୁଛି ଟିକେ କରୁ। ଆଉ ବାହାରମା। ଆଉ ଆମର୍ ଦେଖ ଏଇଟା ଦେଶୀ ଭାଗ୍, ଦେଶୀ ଭାଗ୍ ଆଗରୁ ଟିକେ ଭିଡ଼ିଓ କରବି ବୋଲୁଥିଲି, ନି ହେଲା। ଆଉ ଦେଖ ଏଇଟା ଆମର୍ ଦେଶୀ ଭାଗ୍ ଏଇଟା କରଲୁନ। ଏଇଟା ମୋରଟା ଏଇଟା। ଆଉ ଇଆଡ଼େ ଦେଖ ଏଇଟା ଦେଶୀ ଭାଗ୍ ଆମେ କରି ପକାଲୁନ ଏଇଟା। ଏଇଟା ଏଖେନ୍ ଭରା ଭରି ଚାଲିଛେ ଏଇଟା ଦେଖ।